ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆପଣ ଆବେଦନ କରିଛନ୍, ହେଲେ ବହୁତ ସାରା ଗୁଟେ କମେଣ୍ଟ ରହୁଛେ, ଭାଇ ଆମେ ଆବେଦନ କରିଛୁଁ, ହେଲେ 2 ଦିନ ଆଗରୁ ଯେନ୍ ଲିଷ୍ଟଟା ଆମେ ଦେଖି ପାରୁଥିଲୁ, ଏବେ ଆର୍ ସେ ଲିଷ୍ଟଟା ଦେଖି ନାଇଁ ହେବା, ତ କେନ୍ତା କରି ଆମେ ଜାନମୁ, ସେ ଭଳିଆ ଆପଣମାନେ କମେଣ୍ଟ କରୁଛନ୍। ତାର୍ ଆପଣ ଗୁଟେ ମୁଇଁ ସଲ୍ୟୁସନ୍ ଦେବି, ଯେନ୍ ସଲ୍ୟୁସନ୍ରେ ଆପଣମାନେ ଅଚିନ୍ତା ହେଇକରି ରହିପାରବେ। ଆର୍ ତାର୍ ସଙ୍ଗେ ସଙ୍ଗେ ଦେଖନ୍, ଆପଣଙ୍କର ବିଭିନ୍ନ ପ୍ରକାର ଏରର୍ ସମସ୍ୟା ହଉଛେ, ତାର୍ ସମସ୍ୟାର ସମାଧାନ ଆପଣମାନେ ନିଜର ମୋବାଇଲରେ କରିପାରବେ। ଆଉ ସେଥିର୍ଲାଗି ପରେ ମୁଇଁ ଆପଣଙ୍କୁ କହୁଛେ, ଟେକ୍ନିକାଲ ସୂର୍ଯ୍ୟ 02ରେ ମୁଇଁ ଆବାସ ଘରର ସବୁ ଅପଡେଟ୍ ଦେବାର୍ ଲାଗି ମୁଇଁ ଜାରି ରଖିଛେଁ। ଆଉ ଯାହା ବି ଆମେ ଅପଡେଟ୍ ଦଉଛୁଁ, ସବୁ ଭେରିଫାଏ କଲା ପରେ ଆଜ୍ଞା, ଯାହା ବି ଆପଣମାନେ ପ୍ରୋବ୍ଲେମ୍ ଫେସ୍ ହଉଛନ୍। ଆର୍ ମୁଇଁ ଆପଣଙ୍କୁ ବାଦା କରିଛେଁ, ସବୁ ୟୁଟ୍ୟୁବର ଏବେ ହାରି ସାରିଲା ପରେ ଆମର୍ ଚ୍ୟାନେଲରେ ଅପଲୋଡ୍ ହେବା ଆଜ୍ଞା। ଗୁଟେ ମୋବାଇଲରେ ଆପଣମାନେ ଅନଲିମିଟେଡ୍ ପ୍ରଧାନମନ୍ତ୍ରୀ ଆବାସ ଘର ଆବେଦନ କରବେ। ପହେଲା ମୁଇଁ ଅପଲୋଡ୍ କରବି ସେ ଭିଡ଼ିଓ, ସବୁ ୟୁଟ୍ୟୁବର ବନେଇ ସାରୁ ତାଲ୍। ଦେଖୁଛେଁ 2-4 ଦିନ, 2-4 ଦିନ ଗଲା ପରେ ସବୁ ୟୁଟ୍ୟୁବର ମାନେ ମତ ଦଉଛନ୍ ଯେ ଗୁଟେ ମୋବାଇଲରେ ଗୁଟେ ନାଇଁ କରି ହୁଏ ବୋଲୁଛନ୍। ଆପଣମାନେ ବି କମେଣ୍ଟ କରୁଛନ୍, ଭାଇ ଆମେ ନାଇଁ କରିପାରୁଛୁଁ। ଆପଣ ଟେନସନ୍ ନେବା ନାଇଁ। ଟେକ୍ନିକାଲ ସୂର୍ଯ୍ୟ 01 ଆର୍ 02 ସବସ୍କ୍ରାଇବ୍ କରିଛନ୍ ମିସ୍କେ, ଆପଣକେ ମାହାଲିଆ ନାଇଁ ଯାଏ। ତ ସେଥିଲାଗି ଆପଣମାନେ ଭିଡ଼ିଓକେ ଧୈର୍ଯ୍ୟର ସହିତ ଦେଖନ୍, ସବୁ ଜାନବେ। ମେନ୍ କଥା ହେଲା, ଆପଣମାନେ ନିଜର ମୋବାଇଲରେ, ଗୁଟେ ମୋବାଇଲରେ ଦୁଇ ଲୋକଟା କେନ୍ତା କରବେ, ସେ ଭିଡ଼ିଓ ବି ମୁଇଁ ଆମର୍ ଚ୍ୟାନେଲରେ ଅପଲୋଡ୍ କରିଦେବି ଆରାମସେ। ଟେକ୍ନିକାଲ ସୂର୍ଯ୍ୟ 01 ହଉ, ନହେଲେ 02ରେ ହଉ, ଦୁଇଟା ଚ୍ୟାନେଲ ଭିତରୁ ଯେନ୍ ଚ୍ୟାନେଲରେ ବି ମୁଇଁ ଅପଲୋଡ୍ କରିଦେବି, ଆରାମସେ ଆପଣମାନେ ଦେଖବେ। କାଁ ଯେ ବହୁତ ସାରା ଆମେ ଭିଡ଼ିଓ ବନାଲା ପରେ କପି କରି କହେସନ୍, ଆମର୍ ଉପରେ ବେଶୀ କଥା କହେସନ୍। ତ ସେଥିଲାଗି ଦେଖୁଛେଁ କେନ୍ ୟୁଟ୍ୟୁବର କରୁଛେ କି ନାଇଁ କରେ। ଆର୍ ବାକି ୟୁଟ୍ୟୁବର ନାଇଁ କରିପାରେ, ମୁଇଁ 100% ଗ୍ୟାରେଣ୍ଟି ଦେବି। କାଁ ଯେ ତାର୍ ହେତ୍କି ଦିମାଗ ବି ନାଇଁ କି, ଆର୍ ହେତ୍କି ହ୍ୟାଣ୍ଡ ବି ନାଇଁ କି। ପହେଲା କଥା ହେଲା, ମେନ୍ କଥା ହେଲା, ଦେଖନ୍, ଆବାସ ଘର ଯେତେବେଲେ ଆପଣମାନେ ଆବେଦନ କରିଛନ୍, ଇ ଆବାସ ପ୍ଲସ୍ 2000 ଆପ୍ରେ ଆପଣମାନେ ଲିଙ୍କରେ ପଲେଇ ଆଉଛନ୍। ପଲେଇ ଆସଲା ପରେ ଇନେ ଯେନ୍ ଲିଙ୍କ ଦଉଛେ 3 ନମ୍ବର ଅପସନ୍, ଇନେ ଆପଣମାନେ କାଏଁ କରୁଛନ୍, ଇ ଭଳି ଆପଣଙ୍କର ମୋବାଇଲରେ ପଲେଇ ଆଉଛେ। ତ ଆପଣ କାଏଁ କରବେ, ଇନେ ଦେଖନ୍, ଇନେ ଗୋଟେ ଅପସନ୍ ରହୁଛେ ଆବାସ ପ୍ଲସ୍ 2024ର, ଇ ପାୱାର BI dashboard ଦେଇଛେ, ଇନେ ତାର ଲିଙ୍କ ଦେଇଛେ, ଇ ଲିଙ୍କରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ଯେତେବେଲେ ମୋବାଇଲରେ ଏଇ ଭଳିଆ ପଲେଇ ଆଉଛେ, ଆପଣକେ ଆଗରୁ ଦେଖନ୍ ତିନ୍ ପ୍ରକାର ଅପସନ୍ ଥିଲା। ଗୋଟେ ହେଲା ଆପଣଙ୍କର ଇ ଦୁଇ ପ୍ରକାର ଅପସନ୍ ଦେଇଛେ ଏବେ, ଗୋଟେ ପ୍ରକାର ଏଇଟା ଗୋଟେ, ଏଇଟା ଗୋଟେ ପ୍ରକାର, ଇନେ ଆର୍ ଗୋଟେ ପ୍ରକାର ଅପସନ୍ ଦଉଥିଲା, ସେ ଅପସନ୍ଟା ଏବେ ବର୍ତ୍ତମାନ ଲାଗି ନାଇଁ ନା ଆଜ୍ଞା। ତ ଇନେ ଆପଣଙ୍କର ବହୁତ ସାରା ବିଚଳିତ ହେଇଯାଉଛନ୍ ଯେ ଆମରଟା ସକ୍ସେସ୍ ହେଲା କି ନାଇଁ ହେବା, ଆମେ କେନ୍ତା କରି ଜାନମୁ, ନାଇଁ ଆମର ଲାଗି ଗୋଟେ ଭିଡ଼ିଓ ବନେଇ ଦିଅ। ଠିକ୍ ଅଛେ, ଟେନସନ୍ ନେବା ନାଇଁ। ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍ ମିସ୍କେ ମାହାଲିଆ ନାଇଁ ଯେ, ଆରାମସେ ମୁଇଁ ଆପଣଙ୍କୁ ସଲ୍ୟୁସନ୍ ଦଉଛେଁ। ତ ଆପଣ ଯଦି ଆପଣମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନାଟା ଆବେଦନ କରିଛନ୍ ବୋଲେ ଆପଣମାନେ ବେଫିକର ହେଇକରି ରହନ୍। ହେଲେ ତାର୍ ଆଗରୁ ଆପଣମାନେ ନିଜେ କନଫର୍ମ ହେଇଦିଅନ୍ ଯେ ଆପଣ ଯେନ୍ ଆବେଦନ କରିଛନ୍ ସେଟା ସକ୍ସେସ୍ ହେଇଛେ କି ନାଇଁ ହେବା। ଆପଣ କେନ୍ତା କରି ଜାନବେ? ଆସନ୍, ମୁଇଁ ଦେଖେଇ ଦଉଛେ ଆପଣ ମୋବାଇଲରେ କେନ୍ତା କରବେ ଆଜ୍ଞା। ଦେଖନ୍, ଧ୍ୟାନ ଦେଇକି ଦେଖନ୍, ଆରାମସେ ଜାନବେ। ତ ଆପଣମାନେ ମୋବାଇଲଟା ଓପନ୍ କରବେ। ଓପନ୍ କରି ସାରିଲା ପରେ ଦେଖନ୍, ଆପଣ ସ୍କ୍ରିନ୍ର ସାମନାରେ ଇ ଦୁଇ ପ୍ରକାର ଅପସନ୍ ରହୁଛେ। ଗୋଟେ ହେଲା ଆଧାର ଭେରିଫାଏ, ଜବ୍ କାର୍ଡ ଭେରିଫାଏ। ଇ ଦୁଇଟାକେ ଭେରିଫାଏ କରିଦେବେ। ଭେରିଫାଏ କରିସାରିଲା ଅପଲୋଡ୍ କରିଦେବେ। ଏତ୍କି କରିଦେଲେ ବୋଲେ ଆପଣଙ୍କର ଆରାମସେ ଅପଲୋଡ୍ ହେଇଗଲା ଆଜ୍ଞା। ଦେଖନ୍, ଆପଣ ସ୍କ୍ରିନ୍ର ସାମନାରେ ଦେଖନ୍, ମୁଇଁ କରିଦଉଛେଁ। ଇ ଭଳିଆ ଆପଣମାନେ ଅପଲୋଡ୍ କରିଦିଅନ୍। ଏତ୍କି ଯଦି ଆପଣଙ୍କର ମୋବାଇଲରେ କରିଦେଲେ ବୋଲେ ଆପଣ ସର୍ଭେ କରିସାରିଲା ପରେ ଦୁଇଟା ଉପରେ ତଲେ ଗୋଟେ ଉପରେ ଗୋଟେ ଦୁଇଟା ଭେରିଫାଏ ହଉଛେ, ଉପରେ ଗୋଟେ ତଲେ ଗୋଟେ, ତାର ଭେରିଫାଏ କରି ସକ୍ସେସଫୁଲ। ଏତ୍କି ହେଲା ବୋଲେ ଆରାମସେ ଜାନବେ ଆପଣଙ୍କର ଓକେ ହେଲା ବୋଲି। ହିସାବେ ନିଜେ ନିଜେ ସବୁ ମୋବାଇଲକେ ଭେରିଫାଏ କରିଦିଅ ଆର୍ ଓକେ କରିଦିଅ, ଆରାମସେ ଆପଣଙ୍କର ଲିଷ୍ଟରେ ଆସିଯିବା। ଆର୍ ଏବେ ବର୍ତ୍ତମାନ ଲାଗି ସେ ୱେବସାଇଟ୍କେ ହଟାଇ ଦେଇଛନ୍, ତ ସେଥିଲାଗି ମୁଇଁ କୌଣସି ଭିଡ଼ିଓ ଦେଇ ନାଇଁ ପାରବା। ତ ଆପଣ ଟେନସନ୍ ନାଇଁ ନିଅନ୍, ଚ୍ୟାନେଲ୍ ସବସ୍କ୍ରାଇବ୍ କରିଥନ୍। ଏନ୍ତା ହିସାବେ ମୁଇଁ ଯେନ୍ତା ବତେଇଛେଁ, ଏନ୍ତା ହିସାବେ ମୋବାଇଲରେ ଦେଖୁଛନ୍, ଏଇ ହିସାବେ ଆପଣମାନେ ଅପଲୋଡ୍ କରିଦିଅନ୍, ଯେନ୍ଟା କି ଯେତେବେଲେ ଲାଷ୍ଟ ଷ୍ଟେପ୍ରେ ହଉଛେ, ଲାଷ୍ଟ ଷ୍ଟେପ୍ରେ ନା ଭେରିଫାଏ କରିକି ଓକେ କରିଦେଲେ ବୋଲେ ଆରାମସେ ଆପଣଙ୍କର ସକ୍ସେସ୍ ହେଇଯିବା। ଏନ୍ତା ହିସାବେ କରିଦିଅନ୍, ଆପଣଙ୍କର ଲିଷ୍ଟ କମ୍ପଲସରି ପଲେଇ ଆସବା। ଯେତେବେଲେ ତାର ଲିଷ୍ଟଟା ଆସିଯିବା ଅନଲାଇନରେ, ସେ ସମୟରେ ମୁଇଁ ଭିଡ଼ିଓ ନେଇକି ଆସବି। ଆଗରୁ ଭିଡ଼ିଓ ବନେଇଥିଲୁ, ସେ ଲିଙ୍କଟା ବର୍ତ୍ତମାନ ଲାଗି ହଟେଇ ଯାଇଛେ। ତାପରେ ଦେଖନ୍, ଇ ଭଳିଆ ଆସଲା ପରେ ଆପଣଙ୍କର ଅପଲୋଡ୍ ତ ହେଇଯିବା ଆଜ୍ଞା। ଅପଲୋଡ୍ ହେଇସାରିଲା ପରେ ଯେତେବେଲେ ଆପଣଙ୍କର ସକ୍ସେସ୍ ହେଇଯିବା, ସକ୍ସେସ୍ ହେଲା ପରେ ଆପଣଙ୍କର ଗୋଟେ ଅପସନ୍ ବତାବା। ଦେଖନ୍, ଇ ଭଳିଆ ଯେନ୍ ସକ୍ସେସ୍ ଲେଖଲା, ସକ୍ସେସ୍ ଲେଖି ସାରିଲା ପରେ ଆପଣମାନେ ବେକ୍ କରବେ। ବେକ୍ କରି କରି ମୋବାଇଲକେ ପଲେଇ ଆସବେ। ଯେତେବେଲେ ବେକ୍ କରି ପଲେଇ ଆଉଛନ୍, ଆପଣଙ୍କର ମୋବାଇଲର ଇ ଭଳିଆ ଗୋଟେ ଇଣ୍ଟରଫେସ୍ଟା ପଲେଇ ଆଉଛେ, ଯେନ୍ଟା କି ଇ ଭଳିଆ ଏଡିଟ୍ ସର୍ଭେ ଯେନ୍ ଉପରଟା ଦେଇଛେ, ହେନେ ସିଲେକ୍ଟ କଲେ। ହେନେ ସିଲେକ୍ଟ କଲା ପରେ ଦେଖନ୍, ଲେଖଲା "Self survey already upload from device" ଲେଖୁଛେ। ଏତ୍କି ଯେତେବେଲେ ଲେଖୁଛେ ବୋଲେ ଆପଣ କିଛି କରବାର ନାଇଁ ନା। ପହଲା ଆପଣ କାଏଁ କରବେ, ମୋବାଇଲ ଅନ୍ କରନ୍ ଆର୍ ଇନେ ଆପଣମାନେ ଚେକ୍ କରିଦିଅନ୍, ମୁଇଁ ଯେନ୍ତା ବତାଲି ଆପଣକେ ସେ ହିସାବେ କରିଦିଅନ୍, ଆରାମସେ ଆପଣଙ୍କର ସକ୍ସେସଫୁଲ ହେଇଯିବା। ହେଲା ପରେ ଆପଣମାନେ ବିନ୍ଦାସ ରହେବେ, କିଛି କରବାର ନାଇଁ ପଡ଼େ। ଆର୍ ଆବାସ ଘରର ୱେବସାଇଟ୍ଟା ସବୁବେଲେ ବିଭିନ୍ନ ପ୍ରକାର ପ୍ରୋବ୍ଲେମ୍ ଚାଲୁଛେ। ତ ଯେନ୍ତା ଆପଣମାନେ ଜାଣିଥିଲେ, ପ୍ରଧାନମନ୍ତ୍ରୀ ଆବାସ ଘର ଯେତେବେଲେ ଇ ସିଷ୍ଟମ୍ ଚାଲୁଛେ, ଆଗରୁ ଯେନ୍ଟା କି ସୁଭଦ୍ରା ଯୋଜନା ଆମେ ଯେତେବେଲେ ଅନଲାଇନ୍ କରିଥିଲୁ, ଅନଲାଇନ୍ କଲା ବେଲେ ଆମେ ବିଭିନ୍ନ ପ୍ରକାର ଅସୁବିଧା ହଉଥିଲୁ। ତ ସେଥିଲାଗି ଆମକେ 2-4 ଦିନ ଗଲା ପରେ ଆମର ଠିକ୍ ଆସଲା ପୋର୍ଟାଲଟା। ଇ ପୋର୍ଟାଲ ବି ଯେନ୍ତା ଆବାସ ଘର ପୋର୍ଟାଲଟା କାଏଁ ହଉଛେ, ସମସ୍ତେ ୟୁଜ୍ କରୁଛନ୍, ହଜାରେ ଗାଏ ଗୋରୁକେ ପିଆଲ ମୁଠେଇ ଦେଲା ଭଳିଆ। ତ ସେଥିର୍ଲାଗି ତାର୍ ୱେବସାଇଟ୍ଟା ବହୁତ ସ୍ଲୋ ରହୁଛେ। ତ କାଏଁ କର୍ମା? ଆମର୍ ପାଖେ ମାର୍ଚ୍ଚ ମାସ୍ ପତେ ଆମର୍ ଟାଇମ୍ ଅଛେ, ଗୁଲା ଗୁଲା 2 ମାସ୍ ଅଛେ, ଫେବୃଆରୀ ଆର୍ ମାର୍ଚ୍ଚ 2 ମାସ୍ ଅଛେ ଟାଇମ୍। 2 ମାସ୍ ପତେ ଆପଣମାନେ ଯେନ୍ ମୁହୂର୍ତ୍ତରେ ବି ଆପଣମାନେ ଆବେଦନ କରବେ, ଇନର୍ ଲାଗି କୌଣସି ଟେନସନ୍ ନେବାର୍ ନାଇଁ ନା। ବିଭିନ୍ନ ପ୍ରକାର ଆପଣଙ୍କର କମେଣ୍ଟ ରହୁଛେ ଆଜ୍ଞା। ଦେଖନ୍, ମୁଇଁ କହିଦଉଛେ ଆପଣକେ, ଆବାସ ଘର ଯେତେବେଲେ ଆପଣମାନେ ଭେରିଫାଏ କରୁଛନ୍, ଯଦି ଆପଣଙ୍କର ଭେରିଫାଏ ନାଇଁ ହଉଛେ ବୋଲେ ଆପଣ ଅନଲାଇନ୍ କରି ସାରଲା ପରେ ସକାଳ 3:45 ବଜେ ଉଠିକରି ଭେରିଫାଏ କରିଦିଅନ୍, ଆରାମସେ ହେବା ସର୍ଭେ କରି ସାରଲା ପରେ। ଯଦି ଆପଣଙ୍କର ମୋବାଇଲରେ ଯଦି ନାଇଁ ହଉଛେ ବୋଲେ ଆପଣ ପୋଡ଼ାପାଟକି ମୋବାଇଲରେ ବି ଆନିକରି କରିଦିଅନ୍, କିଛି ଅସୁବିଧା ନାଇଁ ହୁଏ। ଆର୍ ବହୁତ ଶୀଘ୍ର ଆମର୍ ଚ୍ୟାନେଲରେ ଅପଲୋଡ ହେଇଯିବା, ଯେନ୍ଟା କି ଗୁଟେ ମୋବାଇଲରେ ଆପଣମାନେ ବହୁତ ସାରା ଲୋକଟା ଆବେଦନ କରବେ। କୌଣସି ଚ୍ୟାନେଲର ଦମ୍ ନାଇଁ ନା ସେ ଭିଡ଼ିଓ ଆନବା ଲାଗି। କେବଳ ଟେକ୍ନିକାଲ ସୂର୍ଯ୍ୟ 01 ଆର୍ 02 ଦୁଇଟା ଚ୍ୟାନେଲ ହିଁ ଆପଣମାନେ ପାଇବେ। ବହୁତ ଶୀଘ୍ର ମୁଇଁ ଆପଣକେ ପ୍ରୋଭାଇଡ଼ କରବି, ଟେନସନ୍ ନାଇଁ ନନ୍। ସମସ୍ତଙ୍କୁ ମୁଇଁ ଟିକେ ଦେଖୁଛେଁ କିଏ କେନ୍ତା ଅପଲୋଡ କରୁଛେ। ତାପରେ କାଏଁ ଜାନିଛନ୍, ଆମର୍ ବିରୋଧରେ ବହୁତ ସାରା ଲୋକମାନେ କହେସନ୍, ତ ସେଥିଲାଗି ଟିକେ ଦେଖୁଁ କାର୍ କେତେ ଦମ୍ ଅଛେ ବୋଲିକରି। ଆର୍ ଆପଣମାନଙ୍କ ଭରସା ଅଛେ, ଟେକ୍ନିକାଲ ସୂର୍ଯ୍ୟ 01 ଆର୍ 02ରେ ଆପଣମାନେ ସଠିକ୍ ଖବର ପାଇବେ। ଆର୍ ଆପଣଙ୍କର ହୃଦୟକେ ଜିତିକରି ରହିବି ସବୁବେଲେ, କାଏଁ ଯେ ଆପଣମାନେ ମତେ ଯେନ୍ ଭରସା କରିକି ଭିଡ଼ିଓ ଦେଖୁଛନ୍, ଆପଣଙ୍କ ଭରସା କେବେ ବୃଥା ନାଇଁ ଯାଏ ଆଜ୍ଞା। ଆପଣମାନେ ସଠିକ୍ ଜାଗାରେ ଆପଣମାନେ ଦେଖୁଛନ୍, ସଠିକ୍ ଖବର ହିଁ ଜାନବେ। ଆର୍ ଗୁଟେ କଥା ଦେଖନ୍, ଜବ୍ କାର୍ଡ଼ ଯଦି ଆପଣ ଡିଲିଟ୍ ହେଇଛେ ବୋଲେ ଆପଣ GRS ପାଖେ ଯାଉନ୍। ଆପଣ ଯାହା ବି ଜବ୍ କାର୍ଡ଼ର ସମସ୍ୟା ରହୁଛେ, ଆପଣ GRS ଆଜ୍ଞା ଆପଣ ଗାଁରେ ପଞ୍ଚାୟତରେ ରହୁଛନ୍, ତାଙ୍କ ସହିତ ଯୋଗାଯୋଗ କରନ୍। ଯାହା ବି ପ୍ରୋବ୍ଲେମ୍ ଅଛେ, ଏନି ପ୍ରୋବ୍ଲେମ୍ ଆପଣମାନେ ସଲ୍ଭ କରିପାରବେ। ସେଥିଲାଗି GRS ଆଜ୍ଞା ହିଁ ଆପଣଙ୍କୁ ସହାୟତା କରବେ। ଆର୍ ମନେ ରଖନ୍, ଗୁଟେ ଲୋକର ଜବ୍ କାର୍ଡ଼ରେ ଗୁଟେ ଲୋକ ହିଁ ଆବେଦନ କରିପାରବା। ଯଦି ଆଗରୁ ଆପଣମାନେ ଆବେଦନ କରିଛନ୍, ଅଲରେଡ଼ି ଏକ୍ଜିଟ୍ ଲେଖାବା ଆଜ୍ଞା। ଇ କଥା ଆଗରୁ ବି ଆମେ ଅପଲୋଡ କରିସାରିଛୁଁ, ତଥାପି ଆପଣଙ୍କର ସୁବିଧା ଲାଗି ମୁଇଁ କହିଦଉଛେଁ। ତ ଏଥିଲାଗି ଆପଣ କୌଣସି ଟେନସନ୍ ନେବା ନାଇଁ ନା। କିନ୍ତୁ ମନେ ରଖନ୍ ଆଜ୍ଞା, ଯଦି ଆପଣମାନେ ଆବାସ ଘର ଯଦି ଆବେଦନ କରି ନାଇଁ ପାରୁଛନ୍ ବୋଲେ, କେନ୍ CSC centre ବାଲା ଗୁଟକେ ଡାକନ୍, ଆପଣ ଘରକେ ଆସିକରି ସେ ସର୍ଭେ କରିଦଉ। 50-100 ନେଲେ ନଉ ପଛେ, କାଁ ଯେ ଗୁଟେ ଲୋକ୍ କାମ ଧନ୍ଦା ଛାଡ଼ିକରି ଆସବା, ହୁଏତ ଆପଣ ନି ବି ପାରେ, ମୁଇଁ କହି ନି ପାରେ, କାର୍ କେନ୍ ଗାଁରେ କେନ୍ତା ଚାଲିଛି, ନ ବି ଥିବେ। ତ ସେଥିଲାଗି ବେଟର୍ ହେବା ଆପଣମାନେ କେନ୍ ଜାନବା ଲୋକ ଗୋଟେ ଧରିକରି କରନ୍। ନାଇଁ ହେଲେ ଆପଣମାନେ ଗୁଟେ ବି ଭୁଲ କରିଦେବେ, ଲାଷ୍ଟରେ ଆବାସ ଘରରେ ଆପଣମାନେ ଯେନ୍ ପଇସା ଯେତ୍କି ପାଇବା, 1,20,000 ଯାହା ପାଇବା କଥା, ସେ ପଇସା ବି ନାଇଁ ପାଉନ୍। ଯାହା ବି କାମ କରବେ, ବୁଝି ସୁଝି କରି କାମ କରନ୍। ହଡ଼ବଡ଼ି ହେବାର ନାଇଁ ନା, ଧୀର ପାନି ପଥର କାଟେ, ହଡ଼ବଡ଼ି ହେଲେ ଆଣ୍ଠୁ ଫାଟେ ବୋଲସନ୍। ତ ସେ ହିସାବେ ଆପଣମାନେ କାମ କରବା ନିହାତି ଦରକାର। ଆଉ ନିଜେ ସବୁ ଜାନିଛେ ନା ବୋଲେ ନିଜକେ ନିଜେ ସ୍ମାର୍ଟ ହେଇକରି ରହିବାଟା ଭଲ୍ ନାଇଁ ସେ। ସବୁ ଲୋକେ ବୁଝି ବିଚାରି କାମ କରବେ ବୋଲେ ଆପଣକେ କୌଣସି ଅସୁବିଧା ନାଇଁ ହୁଏ ଆଜ୍ଞା। ମେନ୍ ରିଜନ୍ ହେଲା ଦେଖନ୍, ଜବ୍ କାର୍ଡ଼ ଗୁଟେ ଲୋକର୍ ନାଁରେ ହିଁ ନିହାତି ଥିବା କଥା। ଆଗରୁ ଯଦି ବାପ ପୁଅ ଠାନୁ ଯଦି ଭିନେ ହେଇଛନ୍ ବୋଲେ ବି ଆପଣମାନେ ଜବ୍ କାର୍ଡ଼ଟେ ବନେଇ ଦିଅନ୍। ଜବ୍ କାର୍ଡ଼ରେ ଆପଣ କୌଣସି ପଇସା ନାଇଁ ଲାଗ୍ବା। 10ରୁ 15 ଦିନ ଭିତରେ ଆପଣଙ୍କ ଜବ୍ କାର୍ଡ଼ ଆକ୍ଟିଭ୍ ହେଇଯାଉଛେ। ଆକ୍ଟିଭ୍ ହେଲା ପରେ ଆପଣଙ୍କର ଆଧାର ସିଡ଼ିଂ ହେଇଯାଉଛେ। ଆଧାର ସିଡ଼ିଂ ହେଲା ପରେ ଆପଣମାନେ ଅନଲାଇନ୍ ଆବେଦନ କରିପାରବେ। ଯେନ୍ ଆଜ୍ଞାମାନେ ଜବ୍ କାର୍ଡ଼ ନାଇଁ ବନାବା, ନିହାତି ମୁଇଁ ଆପଣଙ୍କୁ ଅନୁରୋଧ କରୁଛେଁ, ଆପଣଙ୍କର ପଞ୍ଚାୟତରେ ଯେନ୍ GRS ଆଜ୍ଞା ଅଛନ୍, ତାଙ୍କର ସହିତ ଯୋଗାଯୋଗ କରନ୍, ଆରାମସେ ଆପଣ ସେନ ସଲ୍ୟୁସନ୍ ପାଇବେ। ଆର୍ ଇଟା ଥିଲା ଆପଣଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଆପଣମାନେ ନିହାତି ଭାବରେ ବୁଝି ସାରିଥିବେ। କୌଣସି ଡାଉଟ୍ ଅଛେ, ନିହାତି ଆପଣମାନେ କମେଣ୍ଟ ସେକ୍ସନରେ କମେଣ୍ଟ କରି ପଚାରି ପାରବେ। ତାର ଭିଡ଼ିଓ ମୁଇଁ ଆରାମସେ ଆପଣଙ୍କ ଚ୍ୟାନେଲ୍ ଅପଲୋଡ୍ କରିଦେବି। କୌଣସି ଚ୍ୟାନେଲ୍ ବି ଏଭଳିଆ ଅପଲୋଡ୍ ନାଇଁ କରବା। ଯାହା ବି ମୁଇଁ ଅପଲୋଡ୍ ଦେଉଛେ, ଆପଣଙ୍କ ସବୁ ଭେରିଫାଏ କଲା ପରେ, ସବୁ ବ୍ଲକରେ ଯାଞ୍ଚ କଲା ପରେ ଆମେ ଏଇ ଭିଡ଼ିଓଟା ଆମେ ଆପଣଙ୍କ ସାମ୍ନାରେ ପ୍ରଚାର କରୁଛୁଁ ଆଜ୍ଞା। ତ ସେଥିଲାଗି ପହଲା କରି ଯଦି ଦେଖୁଛନ୍ ବୋଲେ ନିହାତି ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦିଅନ୍। ବହୁତ ମାତ୍ରାରେ ଆମର ଓଡ଼ିଶାରେ ଯେତେ ବି ୟୁଟ୍ୟୁବର ଅଛନ୍, ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଭୁଲ ଭାଲ ଅପଡେଟ୍ ନାଇଁ ଦିଅନ୍। ଯାହା ବି ଅପଡେଟ୍ ଦଉଛନ୍, ସବୁ ସଠିକ୍ ଖବରରେ ଦିଅନ୍। କାଏଁ ଯେ ଯଦି ଆପଣ ନାଇଁ ଜାନୁଛନ୍ ବୋଲେ ବରଂ ଭିଡ଼ିଓ ବନାବାଟା ନାଇଁ ଦେଖି ଅଲଗା ଚ୍ୟାନେଲ୍ରୁ ଦେଖିକରି ବି ଭିଡ଼ିଓ ସଠିକ୍ ଭାବରେ ପ୍ରୋଭାଇଡ଼ କରନ୍, ଯାହାଦ୍ୱାରା ସମସ୍ତେ ଉପକୃତ ହେଇପାରବେ। ଆପଣମାନେ ଯଦି ଭୁଲ ଭାଲ ୟୁଟ୍ୟୁବରେ ଅପଲୋଡ୍ ଦେଇଦେବେ, ତେବେ ତାହେଲେ ଲୋକମାନେ, ନିରୀହ ଲୋକମାନେ ସବୁ ଘାଣ୍ଟି ହେଇଯିବେ। ତ ଦୟାକରି ଆପଣମାନେ, ମୁଁ ବିନମ୍ର ଅନୁରୋଧ କରୁଛେଁ, ଆପଣମାନେ ସଠିକ୍ ଖବର ହିଁ ପ୍ରଚାର କରନ୍ ଆଜ୍ଞା।